Hello guys, welcome back to my mini vlog. ତମେ ସବୁ ଭଲ୍ ଥିବ, ମୁଇଁ ଭଲ୍ ନାଇଁନ, ମୋର୍ ମୁଡ୍ ଦୁଖ ହଉଛେ ଆଜିକା। ଏଛେନ୍ ଯାଉଛୁଁ ବଜାର, କାଣା କାଣା ଘିନୁଛେଁ ଯେ ଦେଖାମି ତମକେ। ଏଇଟା ଯାଉଛୁଁ ଆମେ, ଅଧା ଦୂର ଆଇଲୁନ। ଦେଖ, ମୁଡ୍ ଟିକେ ଦୁଖାନି, ଟିକେ ପବନ ଆସୁଛେ, ଭଲ୍ ଲାଗୁଛେ। ଏଇଟା ବଜାର ଠାନ୍କେ ପହଞ୍ଚିନୁ ନା ଏଛେନ୍, କାଣା କାଣା ଘିନମୁ ଯେ ଦେଖାମୁ। ଆମକେ ଛାଡ଼ିଦେବେ, ମେଡିକାଲ ଯିବେ, ଆମେ ଏଛେନ୍ ଘିନୁଥିମୁ, ଘିନି ଘୁନା ସାରିଲେ ଆସବେ। ଇ ଭୁବନନୁ ପହଲା ଘିନବାର ଷ୍ଟାର୍ଟିଂ କନୁ। ଏଇଟା ଫୁଲକୁବି, ବିନ୍ସ ଆର୍ ମଟର ଚନା ଘିନନୁ। ତାପରେ ଏଇଟା ଦେଖିପାରୁଥିବ, ମୁଇଁ ଟିକେ ବହୁତ ଭିଡ଼ ହେଇଛନ୍ ଟିକେ। ଦେଖ କେତେ ଭିଡ଼ ହେଇଛନ୍ ଯେ। ଏ ଦେଖ, ଇ କାଁ ବୋଲଛି ଯେ। କାଣା ଶସ୍ତା ହେଲା ହୋ? ହେଁ? କାଣା ଶସ୍ତା ହେଲା? ପାତଲଘଣ୍ଟା। କେତେ? 10 ଲାଗଲା, 1.5 କେଜି। ଘିନି ଘୁନା କରି ଏଇଟା ରୋଡକେ ବାହାରିଛୁ ଆମେ, ତାପରେ ଆସଲେ ପଲାମୁ ନ ଏଇଟା। ଏ ଦେଖ, ଭିଡ଼ କମି ଗଲେନ, 10 ବାଜିଗଲାନ, ଇ ଭିଡ଼ କମ୍ ହେଇଗଲେନ। ଏ ଦେଖ, ଖାଇବାଟା ଆନିଛୁ, ଏଇଟା ସିଙ୍ଗଡ଼ା ଆରୁ ଚନା। ଏଇଟା ମୋର୍ ଭାଞ୍ଜି କେନ୍ତା କରୁଛନ୍ ଦେଖ। ଏ ଖାଇ ଦେଇଛନ୍ ଆରୁ। ଏ ଦେଖ, ଏଇଟା ସେଣ୍ଟରିଂ ଚାଲିଛି ଉପରେ, ମୁଇଁ ଏଇଟା ଦେଖି ଯାଉଛେଁ। ଉପରକେ ଚଢ଼ି କରି ଯିମି, ଏଇଟା ସିଢ଼ି ପକା ହେଇଛି ଆଡ଼ୁ। ଉପରକେ ହେଜିନ୍ ଆସ୍ନି। ଦେଖ, ଏଇଟା ଛଡ଼ ବନ୍ଧା ବନ୍ଧି କରଛନ୍। ସୋମବାର ଦିନ ପକାବେ। ପଟା ପିଟା ପୁଟି କାମ ସରାଲେନ, ଏଇଟା ଛଡ଼ ବନ୍ଧା ଚାଲୁଛେ। ସୋମବାର ଦିନ ଛତ ପକାଯିବା। ଆଜି ମ୍ୟାଚ୍ ଖେଲି ଯିବାର ଅଛି ପରେ ଏଇଟାକେ ମୁଇଁ ଜଲ୍ଦି ଗାଧି ଗୁଧା ଗଲା ଯେ। ଓହୋ, ଇନୁ ଉତରି ଲଗେ ଯିମି। ଖେଲି ଗଲା ବ୍ଲଗ ଗୁଟେ ଆର୍ ଗୁଟେ ଠାନେ ଦେଖାମି। ଫଲୋ କର, ଲାଇକ୍ କର, ସବସ୍କ୍ରାଇବ କର।